ହାଏ ସାଙ୍ଗମାନେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲସେ ଥିବେ। ତ ଆଏଜ୍ ଚାଲୁନ୍ ଆପଣକେ ବୁଲେଇ ନେବି JNV zinc ନଗର ଜବାହର ନବୋଦୟ ବିଦ୍ୟାଲୟ ସୁନ୍ଦରଗଡ଼କେ। ତ ଚାଲୁନ୍ ଦେଖମା ତାର ଭିଉ ଗୁରା। କଦେଲ ଗଛ ଦେଖୁନ୍, କେତନି କେତେ କଦେଲ ଗଛ ଏନେ ଜଗା ହେଇଛେ, କଦେଲ ବି ଫଲିଛେ। ମୁଇଁ ଜୁମ୍ କରିକରି ଆପଣକେ ନି ଦେଖାବାର୍, ଆଉ ଦିନେ ଗଲେ ଫିର୍ ଦେଖମା। ଆଉ ଏଠି ଦେଖୁନ୍, ସବୁ ମ୍ୟାଥମେଟିକାଲ ସେପ୍ କେନ୍ତା ଅଛେ, କଲର୍ ଦେଇ ଦେଇଛନ୍, ଏତେ ସୁନ୍ଦର ଦିଶୁଛେ ଯେ କହନ୍ ନି। ଆଉ ସେଟା ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରପୁର ସେ ଜାଗା। ଆପଣମାନେ ଯଦି ଯିବେ ନା, ସେନେ ଯିବେ, ଆପଣଙ୍କର ମନଟା ଏତେ ଶାନ୍ତି ଲାଗ୍ବା, ପୁରା ବସବେ 2-3 ଘଣ୍ଟା ବି ଆପଣକେ ସେନୁ ଆସିକ୍ ମନ ନି ଲାଗେ। ମତେ ବି ଆସିକ୍ ମନ ନି ଲାଗେ କହୁନ୍। ମାନେ ଫ୍ୟାମିଲି, ଆମର୍ ଘର୍ ଭିତରୁ ବାହାରେ ଯାଇକିନା ତାପରେ ରିଲାକ୍ସ ହେବାର୍ ଲାଗି ବହୁତ ଭଲ୍ ଲାଗ୍ସି। ତାପରେ ଦେଖୁନ୍, ଏଟା ଆମର୍ ଛୁଆମାନେ ପଢ଼ସନ୍, ତାଙ୍କର କ୍ଲାସରୁମଟା ଏ, ମାନେ ସ୍କୁଲଟା ହେଟା, ଛୁଆମାନଙ୍କର କ୍ଲାସରୁମ୍ ଅଛେ। ଇନେ 6 କ୍ଲାସ୍ ନୁ ନା 12th class ତକ୍ ଅଛେ। ତ ଛୁଆମାନେ ଇନେ ହଷ୍ଟେଲ ରହିକିନା ପଢ଼ସନ୍ ପାଠ୍। ଆପଣମାନେ ସମସ୍ତେ ଜାଣିଥିବେ, ଜବାହର ନବୋଦୟ ବିଦ୍ୟାଲୟ ସୁନ୍ଦରଗଡ଼ରେ ଅଛେ। ଆଗକେ ଆଉ ଭିଡ଼ିଓ ଏନ୍ତା ଆନବି, ଆପଣମାନେ ଦେଖବେ ମୋର୍ ବ୍ଲଗିଂ ଭିଡ଼ିଓ ଗୁରା। ଯଦି ପସନ୍ଦ କରବେ, ଲାଇକ୍ କରବେ ଆଉ କମେଣ୍ଟ କରବେ, ସେୟାର ବି କରିଦେବେ। ଆଉ ଚାଲୁନ୍ ଦେଖମା ଆଉ ସୁନ୍ଦର ସୁନ୍ଦର ଭିଉ ଗୁରା।